ଏନ୍ତା କାଣା ହେଲା ଯେ ଆମେ 5 ଟଙ୍କିଆ ଭାତ ଖାଇବାର୍ ଲାଗି ବାଧ୍ୟ? ହ୍ୟାଲୋ ଗାଇସ୍, ମୁଇଁ ମିନି ବ୍ଲଗର। କମ୍ପ୍ୟୁଟର ସରିଲା ପରେ ଆମେ ପଲେଇ ଯାଏସୁଁ ଟିଟଲାଗଡ଼କେ। ଭାଇ, ଟିଟଲାଗଡ଼କେ ନାଇଁ ଗଲେ ତ କେନ୍କେ ଯିମୁ ଆଉ? ଟିଟଲାଗଡ଼ ତ ଅଛେ, ଆଉ ଟିଟଲାଗଡ଼ ନାଇଁ ଯିମୁ? ହେଥିର୍ ଲାଗି ପଲେଇ ଯାଏସୁଁ ଟିଟଲାଗଡ଼କେ। ଆଉ ଫାଇନାଲି ଏନ୍ତା କାଣା ହେଲା ଯେ ମତେ ମାଇସି କଲ୍ କଲେ ଆଉ କହେସନ୍ କି ପନିର ଆନବୁ। ମୁଇଁ ତ ଚମକି ଯାଏସି। ତାପରେ ଜୟନ୍ତୀ ହୋଟେଲ୍ ପଲେଇ ଯାଏସି। ଜୟନ୍ତୀ ହୋଟେଲରେ ରେଟ୍ ପତରି ଯାଏସି। ଯେନ୍ ପ୍ରକାର ଭାଇ ରେଟ୍ର କଥା ଶୁନଲେ ମୁଡ୍ କିଞ୍ଜିରି ଯାଏସି ମୋର୍। ଯେନ୍ ପ୍ରକାର 500 ଟଙ୍କା କହେସନ୍ ଯେ, ତାପରେ ଯେନ୍ତା ସେ ଭାଇ କୁନିଆ ଆଇଛନ୍ ନା, ହେଥିର୍ ଲାଗି 500 ଟଙ୍କା ଦେବାକେ ପଡ଼୍ସି। ତାପରେ ଫାଇନାଲି ମୁଇଁ ପଲେଇ ଯାଏସି। ମତେ ଯେନ୍ ପ୍ରକାର ଭୋକ୍ ଲାଗୁଥିସି, ହେଥିର୍ ଲାଗି ଆମେ ପଲେଇ ଆଏସୁଁ ଆହାର କେନ୍ଦ୍ରକେ। ଭାଇ, ଆହାର କେନ୍ଦ୍ରରେ ଯେନ୍ ପ୍ରକାର ଫଟୋ ମାନେ ହେଇସି, ଗୁଟେ ଗେଲ କରିଦେସି। ଅଲରେଡ଼ି ମୋର୍ ଦୋସ୍ତ ଖାନା ପିନା ଟିକେ ଅର୍ଡର କରିଛନ୍ ଫାଷ୍ଟରୁ, ତାପରେ ଆମେ ଦୁଇ ଜଣ ପଶିଛୁଁ। ପଶି ସାରିଲା ପରେ ମୋର୍ ଦୋସ୍ତ ଦେଖି ପାରୁଥିବେ, ଲାଲଚା। मेरे को जानता नहीं है। ମତେ ଇନର ଭାତ ଦେଖିଦେଲା କେ ଛୋଟ ବେଲେ କଥା ମନେ ପଡ଼ିଯାଏସି, କାହିଁକି ନା ଛୋଟ ବେଲେ ମୁଇଁ ଅଙ୍ଗନବାଡ଼ିରେ ଏମିତି ଭାତ ଖାଉଥିଲି। ଖାନା ଖୁନି ଖାଇ ସାରିଲା ପରେ ମୋର୍ ମାଇସି କଲ୍ କରସନ୍, ତାପରେ ମୁଇଁ ପଲେଇ ଯାଏସି ଜୟନ୍ତୀ ହୋଟେଲକେ। ଜୟନ୍ତୀ ହୋଟେଲରୁ ମୁଇଁ ପନିର ପୁରା ନେଇକରି ମୋର୍ ମାଇସି ଘରକେ ଯିବାର୍ ଲାଗି ରେଡ଼ି ହେସି। ମୋର୍ ମାଇସି କହେଲା କି ପନିର ଟିକେ ଆନିଦେ ବାବୁ, ବୋଇଲା, ହେଥିଲାଗି ତାଙ୍କର୍ କୁନିଆ ଆଇଛନ୍ ତ, ହେଥିଲାଗି ଯିବାକୁ ପଡୁଛେ ଆଉ। ତାପରେ ଭିତରକେ ଏଣ୍ଟ୍ରି କଲା ବେଲକେ ଦେଖ୍ସି ଯେ ଗୁର୍ ଦୁଇଟି ଚପଲ ରଖା ହେଇଥିସି। ଫେର୍ ଭାବସି, ଯାଏସି ଭିତରକେ ଏଣ୍ଟ୍ରି କରସି। ଭିତରକେ ଏଣ୍ଟ୍ରି କଲା ପରେ ମୋର୍ ମଉସା ମାଇସି ଆଇଥିସନ୍ ଜେରବାଲିରୁ। ମୁଇଁ ତାପରେ ଖୁସି ହେଇଯାଏସି ଆଉ ପ୍ରଣାମ ଟିକେ କରିଦେସି। ତାପରେ ସାହିଲ ଭାଇ ବି ଏଣ୍ଟ୍ରି କରସନ୍। ତାକର୍ ସଙ୍ଗେ କଥାବାର୍ତ୍ତା ହେଇକିରି ଦିଲ୍ ଖୁସି ହେଇଯାଏସି, କାହିଁକିନା ବହୁତ ଦିନ ବାଦ ଭାଇ ତାଙ୍କର୍ ହାଲ କଥା କିଛି ବୁଝିପାରସି ଆଉ ସେମାନଙ୍କର ସଙ୍ଗେ ମସ୍ତ ଭାବରେ ଖେଲି ପାରସି। ହାଏ ଗାଇସ୍, ଇ ଭିଡ଼ିଓ ଯଦି ଭଲ୍ ଲାଗୁଛେ, ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍ ଆଉ ଆଗକେ ଦେଖମା ନୂଆ ନୂଆ ଭିଡ଼ିଓ ଏନ୍ତା।